ତ ଭାଇମାନେ, କେନ୍ତେ ଅଛ? ଆଶା କରୁଛେଁ ସଭେ ଭଲସେ ଥିବ। ତ ଆଜକା ଇ ଭିଡିଓରେ ଆମେ ଜାନମା କି କେନ୍ତେ କରି ଆମେ କେନ୍ସି ବି ଫଟୋକେ PDFରେ କନଭର୍ଟ କରି ପାରମା। ତ ତମେ ଜାନିଥିବ, କେନ୍ସି ବି ଫଟୋକେ ଆମେ କାହାକେ ବି ଯଦି ସେଣ୍ଡ କରୁଛୁଁ, ତାହେଲେ ତାର କ୍ୱାଲିଟିଟା କମି ଯାଉଛେ। ତ ଯଦି ଆମେ ସେ ଫଟୋକେ PDF କରି କରି କାହାକେ ସେଣ୍ଡ କରମା, ତ ସେ ଫଟୋକେ ମାନେ ଯେନ୍ କ୍ୱାଲିଟିଟା ଥିବା ତାର, ସେଟା ନି କମେ। ଯଦି କେନ୍ସି ବି ଫଟୋକେ ତମେ PDFରେ କନଭର୍ଟ କରି ଦଉଛ ଆଉ କାହାକେ ସେଣ୍ଡ କରୁଛ, ତ ସେ ଫଟୋର କ୍ୱାଲିଟି ଯେନ୍ତେ ଥିବା ସେନ୍ତେ ହିଁ ରହେବା। ବାକି ବେଶୀ ଲୋକ୍ ଜାନି ନି ପାରନ୍ କି ଫଟୋକେ ଆମେ PDFରେ କେନ୍ତା କରି କନଭର୍ଟ କରମା। ତ ସେତାର୍ ଲାଗି ତ ବହୁତ ସାରା ଆପ୍ ଅଛେ। ତ ଆଜକା ମୁଇଁ ତମକେ ମାନକେ ଶିଖାବି କି ବିନା ଆପ୍ ୟୁଜ୍ କରି କରି ତମେ ମାନେ ନିଜର ଫୋନରେ କେନ୍ତେ କରି କେନ୍ସି ବି ଫଟୋକେ PDFରେ କନଭର୍ଟ କରବ। ତ ଯଦି ସେଟା ନି ଜାନି, ତମେ ଭିଡିଓକେ ଲାଷ୍ଟ ତକ୍ ଦେଖ, ଆଉ ଯଦି ଚ୍ୟାନେଲରେ ନୂଆ ହୋ ତ ଚ୍ୟାନେଲକେ ସବସ୍କ୍ରାଇବ କର, ଆଉ ତାର ସାଙ୍ଗେ ବେଲ୍ ଆଇକନ୍କେ ବି ପ୍ରେସ୍ କରିଦିଅ, ଯେନ୍ଥିରେ କି ଆମେ ଯେବେ ବି ଏନ୍ତା କିଛି ଭିଡିଓ ଅପଲୋଡ କରମୁ, ତମର ମାନଙ୍କର ପାସ୍କେ ସବକର୍ନୁ ପହେଲା ନୋଟିଫିକେସନ୍ ଯାଇ ପାରବା। ତ ବିନା ଡେରି କରି କରି ଚାଲ ଷ୍ଟାର୍ଟ କରମା ଆଜିର ଇ ଭିଡିଓକେ। କେନ୍ସି ବି ଫଟୋକେ PDF କରବାର ଆଘନୁ ଆମକେ ଗୁଟେ ଫଟୋ ସିଲେକ୍ଟ କରବାର୍କେ ପଡ଼ବା, ଯେନ୍ଟା କି ଆମେ PDFରେ କନଭର୍ଟ କରମା। ତ ସବୁନୁ ପହେଲା ଆମକେ ଗୁଟେ ଫଟୋ ଚୁଜ୍ କରବାର୍କେ ପଡ଼ବା। ତ ଇ ଫଟୋକେ ମୁଇଁ ଚୁଜ୍ କଲି, ଇଟା ଫଟୋରେ ଅଛେ, ଠିକ୍ ଅଛେ। ତ ମୁଇଁ ଇ ଫଟୋକେ ତମକେ ମାନକେ PDFରେ କନଭର୍ଟ କରି କରି ବତାବି, ଠିକ୍ ଅଛେ। ସବୁନୁ ପହେଲା କାଣା କରବାର୍କେ ପଡ଼ବା? ତମକେ ଇନେ ତିନିଟା ଡଟ୍ର ଅପସନ୍ ମିଲିଯିବା, ଇଥିରେ କ୍ଲିକ୍ କରବ। ଆଉ ଇନେ ତମକେ ପ୍ରିଣ୍ଟର ଅପସନ୍ ମିଲିଯିବା, ଇଥିରେ ବି ତମେ କରିପାରବ। ଆଉ ଯଦି ତମର ପ୍ରିଣ୍ଟର ଅପସନ୍ ବାହାରେ ନି ମିଲବା, ତ ସେଥିର୍ଲାଗି ତମକେ କାଣା କରବାର୍କେ ପଡ଼ବା? ଇ ଯେନ୍ ସେୟାରର ଅପସନ୍ ଅଛେ, ଇଥିରେ ଆମେ କ୍ଲିକ୍ କରମା। କ୍ଲିକ୍ କରଲା ବାଦ ଇନେ ତଲେ ଦେଖିପାରୁଥିବ, ପ୍ରିଣ୍ଟର ଅପସନ୍ ଇନେ ଆମକେ ମିଲି ଯାଉଛେ। ଯଦି ବି ତମକେ ଇନେ ପ୍ରିଣ୍ଟର ଅପସନ୍ ନି ମିଲଲା, ତାହେଲେ ଏନ୍ତା କରବ। ଆଉ ତାର ବାଦ ଇନେ ଯେନ୍ ମୋର୍ ଅଛେ, ଇ ମୋର୍ରେ ଯେନ୍ ଅଛେ, ଇଥିରେ କ୍ଲିକ୍ କରବ। ମୋର୍ରେ କ୍ଲିକ୍ କରି ସାରଲା ବାଦ ଇନେ କେନ୍ସି ଜାଗାରେ ବି ତମକେ ପ୍ରିଣ୍ଟର ଅପସନ୍ ମିଲିଯିବା। ତ ପ୍ରିଣ୍ଟର ଅପସନ୍ ମିଲି ସାରଲା ବାଦ ତମକେ କାଣା କରବାର୍କେ ପଡ଼ବା? ପ୍ରିଣ୍ଟରେ ଆମେ କ୍ଲିକ୍ କରିଦେମା। ତ ମୁଇଁ ପ୍ରିଣ୍ଟର ୟୁଜ୍ କରସି, ତ ସେଥିର୍ଲାଗି ଇନେ ପ୍ରିଣ୍ଟର ଦେଖେଇ ଦଉଛେ। ଯଦି ତମେ ତ କେନ୍ସି ପ୍ରିଣ୍ଟର ୟୁଜ୍ ନି କରୁଥିବ, ତ ତମକେ ମାନକେ ଇନେ PDFର ଅପସନ୍ ଶୋ ହେଇଯିବା, ଯେନ୍ତା କି ଇନେ ସେଭ୍ ଏଜ୍ PDF ଅଛେ, ଇଟା ସିଲେକ୍ସନ୍ ଥିବା, ଠିକ୍ ଅଛେ। PDFରେ କନଭର୍ଟ କରବାର୍ ଲାଗି ତମକେ କାଣା କରବାର୍କେ ପଡ଼ବା? ଇ ଯେନ୍ PDF ଅଛେ, ଇଥିରେ ଆମେ କ୍ଲିକ୍ କରିଦେମା। ସେଥିରେ କ୍ଲିକ୍ କରି ସାରଲା ବାଦ ତମକେ ମାନକେ ଫୋଲ୍ଡର ଚୁଜ୍ କରବାର୍କେ ପଡ଼ବା, ଯେନ୍ ଫୋଲ୍ଡରରେ ତମେ ସେ ଫଟୋକେ ରଖବାର୍ ଲାଗି ଚାହୁଁଛ, ଠିକ୍ ଅଛେ। କେନ୍ସି ବି ଆମେ ଫୋଲ୍ଡରଟେ ୟୁଜ୍ କରି ପକାମା, ଯେନ୍ତା କି ମୋର୍ ଫାଇଲ୍ ସେୟାର ଅଛେ, ଇଥିରେ କିଛି ନିନ, ତ ମୁଇଁ ଇଥିରେ ସେଭ୍ କରିଦେଲି। ତ ଇ ଫଟୋଟା ଯେନ୍ ଅଛେ, ଇଟା PDFରେ କନଭର୍ଟ ହେଇଗଲା। ତ ମୁଇଁ ଏଛେନ୍ ତମକେ ମାନକେ ଦେଖଉଛେ, ସେଟା PDFରେ ହେଇସାରଲାନ। ତ ଇଟା ଦେଖିପାରୁଥିବ, PDFରେ ଆମର୍ ଫଟୋଟା ଓପନ୍ ହଉଛେ। ଆଉ ଫଟୋର କ୍ୱାଲିଟି ଦେଖ, ଯେନ୍ତା ଥିଲା ହେନ୍ତେ ହିଁ ଅଛେ। ଇଟା ଯାହାକେ ବି ସେଣ୍ଡ କରବ, ଇତାର କ୍ୱାଲିଟିଟା କମେ ନାଇଁ, ଏନ୍ତେ କେ ଏନ୍ତେ ରହେବା। ତ ଭିଡିଓଟା କେନ୍ତା ଲାଗଲା, କମେଣ୍ଟ କରି ଯେନ୍ତେ କରି ହେଲେ ବତାବ। ଆଉ ବି ଏନ୍ତା ଭିଡିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରବ। ତ ଚାଲ ଭେଟ୍ ପଡ଼ମା ଆର୍ ଗୁଟେ ଏନ୍ତେ ଭିଡିଓ ନେ।